ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତି ଅଛନ୍? ମୁଇଁ ତ ବହୁତ ଭଲରେ ଅଛେ। ଆଶା କରୁଛେ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ତ ଦେଖୁନ୍, ଏଇଟା ମୁଇଁ ଗାଧି ଗୁଧା କରି ପୂଜା ପୂଜି କରି ସାରଲିନ, ଆଉ କା ଟିଫିନ୍ ଟୁଫିନା ବି ବନେଇ ଦେଇଛେନ, ପରଠା ଆଉ କା ଭଜା। ତ ଚାଲୁନ୍ ଦେଖମା କେନ୍ତା ପରଠା ଭଜା ବନେଇଛେ। ଆଜ୍ଞା କହିଲେ ଟିଫିନ୍ ବନାମା। ଏଇଠି ଗୁଟେ ଦେଖ, ଏଖେନ୍ ଗାଧିକିନା ଆସିଛନ୍ କା। ବେଲେ କେନ୍ତା ବାଦଲ କରୁଛେ, ବର୍ଷା ହଉଛେ? ତୁମର ଦି, ତାଙ୍କର ଦି ହଉଛେ କେଁ ପଚର ତ? ସାୟଦ। ତୁମର ଦି ହଉଛେ କି ବର୍ଷା? ଆଗେ ତ ପାଗଳ ହେଇକି ମୋବାଇଲ ପଡ଼ି। ଆଉ ଗୁଟେ ଆମର ଦେଖବ ହେଁ, ହେଇ ଦେଖ, ସକାଲୁ ଉଠିକିନା କେନ୍ତା କୁରକୁରି ଖାଉଛେ ଦେଖ। ତ ଏଇଟା ଆଜ୍ଞା ଯିବେ, ଡ୍ୟୁଟି ଯିବେ। ତ ଚାଲୁନ୍ ଖାଏମା ପଖାଲ, ଭଜା, ଟମାଟର ପୁଡ଼ା ଆଉ ବଡ଼ି। ଅଣ୍ଡା ତ ନି ନା, ସରିଯାଇଛେ। ମୁଇଁ କାଲ୍ କାହିଁ ଯାଇଥିଲି ଯେ। ତ ଏଇଟା ଦେଖନ୍ତୁ, ଆମର ପୂଜା ପୂଜି ବି ସରିଯାଇଛେନ। ଟିଫିନ୍ ଭରି ଦେସି, ହେଁ କି ନି? ଆଚାର ଦେବି କହୁଛନ୍, ଆଚାର ଦେବି। ଏଟା ଏକା ସବଜି ଭରା ହେଇଯାଇଛେନ। ଆମର ପରଠା, ଆଜ୍ଞା ଟିଫିନ୍ ନେବେ। ତ ଟିଫିନ୍ ବି ରେଡ଼ି କରିଦେସିଁ, ସେନୁ ଖାନା ପିନା କର୍ମା। ଆଉ ଆଜିକା କା ପିଠା ବନାବାର ଅଛେ, ତ ଫିର୍ ପିଠାରେ ଫିର୍ ଲାଗି ପଡ଼ମା। ଆଉ ଟାଇମ୍ ନି ନା ଆଜିକା ନ। ତ ଚଲୁ, ଟିଫିନ୍ ତ ପ୍ୟାକିଂ ହେଇଗଲା। ଏଟା ବଡ଼ି କେନ୍ତା ଛାନିକିନା ଡବାଥି ଭରି ଦେଇଥିସି ଗା। ସବୁବେଲେ ଖୁସି ଗୁଟେ ଗୁଟେ ଏଇଟା ଖାଉଥିସି ଗା, ନା ମା? ତ ପକେଇଦେଲ ନା? ତ ଚାଲ, ତୁମେ ଟମାଟର ଗୁଟେ ପୁଡ଼େଇ ଦେସି। ଏଟା ଗୁଟେରେ ହେଇଯିବା କା ଦୁହି ଜଣକେ। ଆଉ ଆମର୍ ଦି ପୁରା ବହୁତ ବର୍ଷା, ନି କୁହନ ବର୍ଷା। ତ ଏଟା ଦେଖୁନ୍, ଟମାଟର ବି ପୁଡୁଛେ। ତ ଗଞ୍ଛାକେ ଆନଲେ ଇନେ ଗାଧଲେ ଆଉ ଶୁଖେଇ ଦେଇଛନ୍, ବର୍ଷା ହଉଛେ ବେଲେକା ବାହାରେ ଆଜି କପଡ଼ା ଶୁଖେଇନି, ଘର ଭିତରେ ନ ଶୁଖେଇ ଦେଇଛେଁ। ତ ଚାଲୁନ୍ ଖାଏମା ପହେଲେ। ତ ଦେଖୁନ୍, ଏଟା ପଖାଲ, ଏଟା ତାଙ୍କର ଏ, ଏଟା ମୋର ଏକା, ଏଟା ମିକ୍ସଚର୍, ଭଜା, ପାପଡ଼, ଏଟା ଚଟକା ଦଲା ହେବା। ଦେଖ, ସେ ତାକେ ଅଲଗା ଯେ କେନ୍ତା ଖାଲି ମିକ୍ସଚର୍ ଗିନା ତ ଧରିକିନା ଖାଉଛେ ଦେଖ। ଆଉ ଭାତ ଖାଇବି କହିଲେ ଶୁନବା ନାଇଁ, ମିକ୍ସଚର୍ ଗିନା ଖାଉଛେ। ଆଉ ଏଟା ବସେଇଛନ୍ ଦେଖ। ନା କାନ୍ଦ। କାଣା ଖାଉଛ? ହେଁ? ତ ଭାତ ନାଇଁ ଖାଅ? ନିଅ, ନିଅ। ଚାଲୁ, ଖାଇସୁଁ ଆମେ ପଖାଳଟା। ଆସ ତ ଖାଇବ, ଖାଅ। ହଁ, ବାପାକେ ଦେ, ବାପା। ତ ଚାଲୁ, ଖାନା ପିନା ସବୁ ସରିଗଲା, ପେଟ୍ ବି ଫୁଲ୍ ହେଇଗଲା। ତ ସେନୁ ପିଠା ବନାମା, ପିଠାରେ ରେଡ଼ି ହେଇଯିମା ଏକା। ତ ଏଇଟା ଦେଖୁନ୍, ଅରୁଆ ଚାଉଲ୍ ମୁଇଁ ତାକେ ଧୁଇକିରି ଏମିତି ସଫା କରି ପାନି ନିଜରି ଦେଇଛେ। ଏଥିକା ଏଇଟା ସାଙ୍ଗେ ସାଙ୍ଗେ ଗ୍ରାଇଣ୍ଡିଙ୍ଗ କରିକିରି ସେଟା ବନେଇ ହେବାକା। ଆଉ ଗ୍ରାଇଣ୍ଡିଙ୍ଗ କରିକିରି ରଖିଥିଲେ ସେ ପିଠାଟା ଅର୍ସା ପିଠାଟା ହଏନି। ତ ଆଜି ବନାମା ଅର୍ସା ପିଠା। ତ ଚାଲୁନ୍ ଷ୍ଟାର୍ଟ କର୍ମା ପିଠା ବନାବାର୍ ଲାଗି।